Good morning, my dear friends. ଆଜି ମୁଇଁ ଫେର୍ ରନିଂରେ ବାହାରିଛେଁ। ମୁଇଁ 4 ବଜେରୁ ବାହାରିକିନା ଇଟା 6 ବାଜଲାନ। ଇଟା ମୁଇଁ ରିଟର୍ନ ହଉଛେଁ ହଲ୍ଦିରୁ। ଦେଖବାକ୍ ପାଇବେ, ଟିକେ କୁହୁଡ଼ି ଟିକେ ଟିକେ ଢାକିଛେ, ଅନ୍ଧାର ଅଛେ ତାଲି। ଆଜି ମୁଇଁ ମାର୍କେଟ ଯିବାର ଅଛେ, ସେଥିଲାଗି ଟିକେ ଜଲ୍ଦି ପଲଉଛେଁ। ଟିକେ ଦୌଡ଼ି ଦୌଡ଼ି ବି ଯିମା। ଗାଇସ୍, ଡେଲି ଏକ୍ସରସାଇଜ କରବାର୍ କଥା। ଆଜିକାଲି ଖାନା ପିନା ଯେନ୍ ହିସାବରେ ହଉଛେ ଯେ ପ୍ରାୟ ଦେଖବାକେ ମିଲୁଛେ ଯେ ଖାଲି ସଭେ ହାର୍ଟ ଆଟାକରେ ଡେଥ୍ କରି ଯାଉଛନ୍। ମେନ୍ କାରଣ ହଉଛେ ଆମର୍ ଖାନା ପିନା। ଖାନା ପିନା କମ୍ ହେବାର୍ ଯୋଗୁ। ଆର୍ ଖାସ୍ କରି ମୁଇଁ କହେସି, ଯେତେ ଭାଇମାନେ ଅଛ, ବଏଲର୍କେ ଆଭଏଡ୍ କର। ବଏଲର୍ ଖାଇବା ଯୋଗୁଁ ବେଶୀ ବେମାର୍ ମାନେ ହଉଛେ। ଆଜି ମୋର୍ 2 କିଲୋମିଟର ଦୌଡ଼ିବାରଟା କମ୍ପ୍ଲିଟ୍ ହେଇଛେ। ରିଟର୍ନ ଗଲା ବେଲେ ଦୌଡ଼ି ନି ପାରା, ହଇରାଣ ଲାଗୁଛେ, ଚାଲି ଚାଲି ଯାଉଛେ। ଆସ୍ଲା ବେଲେ ଦୌଡ଼ି ଦୌଡ଼ି ଆଇନି ହଲ୍ଦିକେ। ଆଉ ହଲ୍ଦିନେ ଆମର୍ ଛୋଟ୍ ଜିମ୍ ଭଳିଆ ସାମାନ କେତେଟା ରଖା ହେଇଛେ, ସେନ ଏକ୍ସରସାଇଜ ଟିକେ କରି କରି ଫିରୁଛେଁ ମୁଇଁ। ସଭେ କହେସି ମୁଇଁ ଯେ ସକାଲୁ ଘଣ୍ଟେ ନିଜର୍ ବଡି ଲାଗି ଏକ୍ସରସାଇଜ କରୁନ୍। ଆଜି ଟିକେ ବହୁତ ଭଲ୍ ଲାଗୁଛେ। କାଲି ଟିକେ ଗୋଡ଼୍ ମାନେ ଦୁଖଉଥିଲା, ବହୁତ ଦିନ ପରେ ଦୌଡ଼ିଲାକେ ଆଜି ଟିକେ ଠିକ୍ ଲାଗୁଛେ। ଆଉ ଧୀରେ ଧୀରେ ଲୋକମାନେ ଘରୁ ବାହାରୁଛନ୍ ନ ଖେତ୍ ମାନକୁ ଯିବାର୍ ଲାଗି। ଇନୁ ମୁଇଁ ଗଲା ପରେ ମାର୍କେଟ ଯିବି, ଯେନ୍ଟା କି ମୋର୍ ଡେଲି ଗୁଟେ ଛୋଟିଆ ବିଜନେସଟେ ଅଛେ, ଯେନ୍ଟା କି ଛୋଟ୍ କିରାନା ଷ୍ଟୋର୍ ବାଲା ସାମାନ ସବୁ ରଖ୍ସି ମୁଇଁ। ଆଜି ଯିମି, ଆଜି ଅଛେ ଆମର୍ ଗଡ଼ଗଡ଼ବାହାଲ ବଜାର। ମତେ ଏଇନା 6 ବାଜି ଗଲାନ, ଯାଇକରି ବ୍ରସ୍ ଫ୍ରସ୍ କରି କରି ଫ୍ରେଶ୍ ହେଇକରି ଗଡ଼ଗଡ଼ବାହାଲ ବଜାରକେ ବାହାରିବାକୁ ପଡ଼ବା। Okay guys, bye. Next ଭିଡ଼ିଓରେ ମିଲମା।